ସୁବର୍ଣ୍ଣପୁର ଜିଲ୍ଲା ବିନକା ଅଞ୍ଚଳର ତିନଟା ରାଇସ୍ ମିଲ୍‌କେ ଗଲାକାଏଲ୍ ରାତି ସିଲ୍ କରିଛେ ଜିଲ୍ଲା ପ୍ରଶାସନ। ଗଡ଼ବାହାଲନେ ଥିବା ବ୍ରଜଭୂମି ରାଇସ୍ ମିଲ୍, ପଦ୍ମନିତା ରାଇସ୍ ମିଲ୍ ସାଙ୍ଗେ ଅରିଗାଁନେ ଥିବା ଜୟଲକ୍ଷ୍ମୀ ରାଇସ୍ ମିଲ୍‌କେ ସିଲ୍ କରିଛେ। କେନ୍ କାରଣନୁ ସିଲ୍ କରିଛେ, ସେଟା ପଚରାବାରନୁ ଅଧିକାରୀମାନେ କିଛି ବି କହେବାର୍ ଲାଗି ମନା କରିଛନ୍। ତେବେ ଆଏଜ୍ ଭିନ୍ ଭିନ୍ ଅଧିକାରୀମାନେ ଆସିକରି ମିଲ୍‌ମାନକେ ଯାଞ୍ଚ ପ୍ରକ୍ରିୟା ମୂଲ କରିଦେବାର୍ କଥା। ହେଲେ ଏତେବେଲ୍ ତକ୍ କେନ୍ସି ଅଧିକାରୀ ନାଇଁ ପହଞ୍ଚିଥିଲା ବେଲକେ ରାଜସ୍ୱ ନିରୀକ୍ଷକ ଆର୍ ପୋଲିସ ଗଲାକାଏଲ୍ ରାତିନୁ ଜୁଗିଥିବା ବେଲେ ଯାଞ୍ଚ ହେଲେ ସିଲ୍‌ର ପ୍ରକୃତ କାରଣ ଜଣାପଡ଼ବା ବୋଲି କୁହାଯାଇଛେ। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।